ଆମର୍ ଡମକୁଡ଼ା ପଞ୍ଚାୟତରେ ଏତେ ବଡ଼ ସୁନ୍ଦର ଗ୍ରାଉଣ୍ଡ ଥାଇକରି ବି ଲୁହାର ବାରଟେ ନିନ ଆଜ୍ଞା, ଆପଣମାନେ ବି ଦେଖି ପାରୁଛନ୍। ଆଉ ଆମର୍ ପିଲା ଏରାକେ ଦେଖୁନ୍, ଜଙ୍ଗଲ ଯାଇକରି ବୁପ୍ରା ଏରା କେତେ ସୁନ୍ଦର ବାହି ଏରା କାଟିକରି ଆନିଛନ୍। ଦେଖ ଗଛର ବାହି। ଲେକିନ୍ ଇନେ ଲୁହାର ବାର ସାରେ ଜରୁରୀ ଆଜ୍ଞା, ଦରକାର ଆମକେ। ଆମର୍ ସରପଞ୍ଚ ମ୍ୟାଡ଼ାମକେ କେତେ ଥର କହି କହିକରି ଥକି ଗଲୁନ, 2 ବରଷ ପଛେ ହେଇଯିବା ଏଇଟା। ଲେକିନ୍ ଥରେ ତ ଆମର୍ କଥାକେ ଶୁନତେ। ପଞ୍ଚାୟତ ପ୍ଲେଗ୍ରାଉଣ୍ଡ ଆଡ଼ୁ କିଛି ପଦେ କହୁନ୍। ହଁ, ବିଶେଷ କରି ଆମକେ ଦରକାର ଥିଲା, ଆମର୍ ଫିଲ୍ଡଟା ଯଦି ଭଲସେ ଟିକେ ବନତା, ତାମାନେ ଲୁହାର ବାର ଗୁଟେ ବନତା କମ ସେ କମ, କିଛି ନାଇଁ ବୋଲେ ଚଲତା, କିନ୍ତୁ ଲୁହାର ବାର କମ ସେ କମ ଗୁଟେ ବନି ଯିତା, ହେଲେ ଆମକେ ବି ଖୁସ୍ ଲାଗତା, ବୁଝିଲେ କି ନି? ହେତ୍କି ଆମର ଅନୁରୋଧ ହେ। ଯଦି କିଛି ସଫା ସୁତୁରା ନି ହେଲେ ବି ଚଲବା, ହେଟା ଆମେ କରିପାରମୁ, କିନ୍ତୁ ଲୁହାର ବାରଟା ଆଜ୍ଞା ହେତ୍କି ଦ୍ୱାରା ହେଲେ ଆମର୍ ପିଲା ଆଡ଼ୁ ସହଯୋଗ ହେଇ ନି ପାରବା, କିନ୍ତୁ ପଞ୍ଚାୟତ ଆଡ଼ୁ କି ବ୍ଲକ ଆଡ଼ୁ ଗୁଟେ କିଛି ହେତା ହେଲେ ହେଇପାରତା, ବୁଝିଲେ? ନା ବଲ୍ଟେ, ନା ତୁମର ଜାଲିଟେ, ନା